କେଡ଼େ ଲେହ୍ଲା ଯେ ତୁଇ ନାଇଁ ଜାନେ କା ମୁଇଁ। ଇ ମାନେ କେଡ଼େ ଉହ୍ଲା, ଆର୍ କେଡ଼େ ଲେହ୍ଲା, ଆର୍ କେନ୍ତା ବେଡ଼ା ଯେ ମୁଇଁ ଜାନିଛେଁ, ତାକୁ ନିକ୍ତି ନାପିଛେଁ। ଆର୍ କେଡ଼େ ଲେହ୍ଲା ଯେ ତୁଇ ନାଇଁ ଜାନେ କା ମୁଇଁ। ଆରେ କେଡ଼େ ଉହ୍ଲା ଯେ ତୁଇ ନାଇଁ ଜାନେ କା ମୁଇଁ। ବାବୁରେ, ଆମକୁ ଲେହ୍ଲା, ମାଇ ଗୋ। କାଁ ହେଲା? ଇ ଲେହ୍ଲା କେ, ହଁ। ଆର୍ ଇ ଉହ୍ଲା କେ, ହଁ। ଖାଲି ଟିକେ ଭିତର କେ ନେଇ ଯାଅ ତ। ଭିତର କେ? ପୁରା ଲେହ୍ଲା ଆମେ କିଛି ଶୁନ ନାଇଁ ପାଉ, ହେଲା? ଏ ବନି। ଖାଲି ଟିକେ ଭିତର କେ ନେଇ ଯାଅ। ଖାଲି ଦେଖ ନା, ଏ ବନି। କାଣା ହଉଛେ ଦେଖ। ଭିତର କେ ଆସବାର ପୂର୍ବରୁ ତମର ଅବସ୍ଥା କାଣା ହଉଛେ ଦେଖ। କାଣା ହଉଛେ? ଆରେ କେଡ଼େ ଉହ୍ଲା ଯେ ତୁଇ ନାଇଁ ଜାନେ କା ମୁଇଁ। ତୁଇ ତ ତ୍ରେତା ଯୁଗେ ପରେ ରାମ ହେଲୁ, ରାମ ହେଲୁ, ରାମ ହେଲୁ। ସକାଳ ପାହିଲେ ରଜା ହେଇଥିତୁ ଗୋ, କାଁ ହେଲା ଯେ ଜଙ୍ଗଲ ଗଲୁ? ହେ ସକାଳ ପାହିଲେ ରଜା ହେଇଥିତୁ ଗୋ, କାଁ ହେଲା ଯେ ଜଙ୍ଗଲ ଗଲୁ? କେଡ଼େ ଉହ୍ଲା ଯେ ତୁଇ ନାଇଁ ଜାନେ କା ମୁଇଁ। ଆର୍ କେଡ଼େ ଲେହ୍ଲା ଯେ ତୁଇ ନାଇଁ ଜାନେ କା ମୁଇଁ। ତୁଇ ତ ତ୍ରେତା ଯୁଗେ ପରେ ରାମ ହେଲୁ, ରାମ ହେଲୁ, ରାମ ହେଲୁ। ସକାଳ ପାହିଲେ ରଜା ହେଇଥିତୁ ଗୋ, କାଁ ହେଲା ଯେ ଜଙ୍ଗଲ ଗଲୁ? ହେ ସକାଳ ପାହିଲେ ରଜା ହେଇଥିତୁ ଗୋ, କାଁ ହେଲା ଯେ ଜଙ୍ଗଲ ଗଲୁ? ଏ ବାଡି, ଆଜି ଠିକ୍ ଚେପନାରେ ପଡ଼ିଛ। ସକାଳ ପାହିଲେ 10 ବଜି ଗଲେ ହେଲେ ଆମେ କାଁ କର୍ମା? ସକାଳ ଯେହେତୁ ପାଇଛେ। ହେଲେ ଗୁଟେ କଥା, ଇ ମାନେ କେଡ଼େ ଉହ୍ଲା ଆର୍ କେଡ଼େ ଲେହ୍ଲା ନା ହେଇଥିବେ। ତ୍ରେତା ଯୁଗରେ ରାମଚନ୍ଦ୍ର ଭଗବାନ ତାଙ୍କର ସୂର୍ଯ୍ୟବଂଶର ରାଜସିଂହାସନରେ ରଜା ହେବାର ଥିଲା। ହେଲେ ଏମାନେ କେନ୍ତା ଭକୁଆ, ଏଡ଼େ ଭକୁଆ ଯେ ରଜା ହେବାର ଛାଡ଼ି କରି ସକାଳ ନାଇଁ ପାହିଥିବାର ପୂର୍ବରୁ ଉଠିକରି ସିଧା ବନବାସ। କେନ୍ତା ଲେହ୍ଲା। ବାବରେ, ଇଟା ଗୁଟେ ପ୍ରଶ୍ନ। ହଁ। ମୁଇଁ କେଡ଼େ ନେ କେଡ଼େ ପ୍ରଶ୍ନଟେ ପଚରାବେ କାଁ ବୋଲି ମୁଇଁ ଡରି ଯାଇଥିଲି ନ। ନାଇଁ ଡରି ଯିବୁ। ହାଁ? ଯେ ରାମଚନ୍ଦ୍ର ଭଗବାନ କାହିଁକି ରଜା ନାଇଁ ହେଇକିରି ବନବାସ ଗଲେ? ହଁ, ରଜା ହେବାର ଛାଡ଼ି କରି। ହଁ, ହଁ। ଆମର ନନୀ ଛାଡ଼ଚିକରା SS master ଚାକରି ୱେଟିଂ ଲିଷ୍ଟରେ ଥିଲେ। କେତେ? ବର୍ଷ ବର୍ଷ ଧରିକରି ଅପେକ୍ଷା କରିଥିଲେ। 15 ବର୍ଷ। ହେଲେ ରାମଚନ୍ଦ୍ର ଭଗବାନ ସକାଳ ପାହିଲେ ରଜା ହେଇଥିତେ, ରଜା ନାଇଁ ହେଇକରି କାହିଁକି ବନବାସ ଗଲେ? ବାବରେ, ଇଟା ଗୁଟେ ପ୍ରଶ୍ନ। ହଁ। ଇଟା ବାପା ମା ଭାଇ ଭଉଣୀ ମାନେ ସଭେ ଜାନିଛେ। କାଁ ବୋଲି ଜାନିଛ? କାଁ ବୋଲି ପଦେ କହିଦେମି ତାର ଆନ୍ସର। କାଁଟା? ବାବରେ, ତ ଅଯୋଧ୍ୟାର ରାଜ ସିଂହାସନରେ, ହଁ, ଶନି ଦଶା ପଡ଼ିଗଲା। ଶନି ଦଶା ପଡ଼ିଗଲା। ବୁଝିଲ? ତ 14 ବର୍ଷ ପର୍ଯ୍ୟନ୍ତ ଯିଏ ସେ ରାଜ୍ୟର ରାଜା ହେବେ, ତା ମୃତ୍ୟୁ ଯୋଗ ଥିଲା ବୋଲିକିରି ଏଣୁକରି ଭଗବାନ ରାଜ୍ୟର ରଜା ନାଇଁ ହେଇକିରି ବନବାସ ପଲେଇଗଲେ। ବୋଇଲେ ସେଦିନ ନୁ ଶନି ଦଶା ପଡ଼ିଗଲା। ହଁ। ନା, ହେଟା ବି ନାଇଁ ହେଇପାରେ ନାଇଁ। କାଁ ହେଲା ଯେ ନାଇଁ ହେଇପାରେ? କାଁ ହେଲା ଯେ? ହଁ, ହଁ। ସୂର୍ଯ୍ୟବଂଶ ସିଂହାସନ ବାମେ ଥିଲା ଶନି। ଏ କେନ୍ତା କରି ଲୋକ ଦେଲେ ବାରେ ମୁନି। ଓ ସୂର୍ଯ୍ୟବଂଶ ସିଂହାସନେ ଗୋ ବାମେ ଥିଲା ଶନି। କେନ୍ତା କରି ଲୋକ ଦେଲେ ବାରେ ମୁନି। ଇ ତ କଥା ମୋର ମତେ ନାଇଁ ଗୋ। ଏଇ କଥା ମୋର ମତେ ନାଇଁ ଗୋ। ହେଲେ ଆଗେ କଥା ଜାଣିଥିଲୁ, ଜାଣିଥିଲୁ, ଜାଣିଥିଲୁ। ଏ କଥା ଆମର ପତେ ନାଇଁ। ପତେ ନାଇଁ। ହେଥିର ଭିତରେ ଆର୍ କେନ୍ କଥା ଜାନିଛ କା? ସକାଳ ପାଇଲେ ରଜା ହେଇଥିତୁ ଗୋ, କାଁ ହେଲା ଯେ ଜଙ୍ଗଲ ଗଲୁ? ସକାଳ ପାଇଲେ ରଜା ହେଇଥିତୁ ଗୋ, କାଁ ହେଲା ଯେ ଜଙ୍ଗଲ ଗଲୁ? ଶନି ଦଶା ପଡ଼ିଗଲା, ସେଦିନ ଖାଲି ପଡ଼ଲା। କେଡ଼େ କେଡ଼େ ଋଷି ମୁନି ମାନେ ଲଗ୍ନ ଦେଇଥିଲେ ଯେ ରାମଚନ୍ଦ୍ର ଭଗବାନ ତାଙ୍କର ରାଜ୍ୟ ସିଂହାସନରେ ରଜା ହେବେ ବୋଲିକରି। ହେ ଲଗ୍ନ ଦେଖଲା ବେଲକେ ତ ହେ ଋଷି ମୁନି ମାନେ କହିତେ ଯେ ନାଇଁ ରେ ବାବୁ, ସେନ ଶନି ଦଶା ଅଛେ ବୋଲିକରି। ଆମର ଆଜ୍ଞା ହର ଆମର ଅନ୍ନପ୍ରାଶନ କରିଛନ୍, ମାନେ ତ 2 ମାସ ଆଗରୁ କେନ୍ ପଣ୍ଡିତ ବା କେନ୍ ଜ୍ୟୋତିଷ ନିକେ ଦେଖେଇକି ଯାଇକରି ଆଣିକରି ସେ ଶୁଭ ଦିନରେ କରୁଛନ୍। ହେଲେ ରାମଚନ୍ଦ୍ର ଭଗବାନ କେଡ଼େ କେଡ଼େ ଋଷି ମୁନି ମାନେ ଲଗ୍ନ ଦେଇଥିଲେ ଯେ ରାମଚନ୍ଦ୍ର ଭଗବାନ ରଜା ହେବେ ବୋଲିକରି। ହେଦିନେ ନାଇଁ କହିଲେ, ଆର୍ ସେଦିନେ କରି ତମକୁ ଶନି ଦଶା ପଡ଼ିଗଲା ଯେ ରାମଚନ୍ଦ୍ର ଭଗବାନ। ଓ, ଯଦି ଅବିଶ୍ୱାସ କରୁଛ, ଆର୍ ଗୁଟେ କଥା କହି ଦଉଛେ। କାଇଁ କଥା? ଭରତକେ ରାଜ୍ୟର ରଜା କରବାର ଲାଗି ମାତା କୈକେୟୀ ଦଶରଥ ରାଜାଙ୍କୁ ଦୁଇଟା ବର ମାଗିଥିଲେ। କାଇଟା? ଗୋଟିଏ ବର ହେଲା 14 ବର୍ଷ ଯାକ ବନବାସ ଯିବେ ରାମଚନ୍ଦ୍ର, ଏବଂ 2 ନମ୍ବର ବର ହେଲା ଭରତ ରାଜ ସିଂହାସନରେ ଆରୋହଣ କରିବେ ବୋଲି। ହେଲା, ହେଥିର୍ ଲାଗି। ହେଲେ ଇମାନେ କେନ୍ତା ଉହ୍ଲା? ହେଲେ ଇମାନେ କେଡ଼େ ଭକୁଆ? ମୁଇଁ ଭକୁଆ? ଆରେ ଗୁଟେ ଭାଇ ତ ରଜା ହେବା। ଭାଇ। ଆମର ଭାଇ ଭାଇ ଭିତରେ ହେନ୍ତା ଖରାପ ନାଇଁ ଥାଇ ତ ନା? ଯିଏ ରଜା ହେଲେ ବି ଚଲବା। ହେଟା ନାଇଁ ହୁଏ ଗୋ ବାବୁ। ହଁ, ହଁ। ଗୁଟେ କଥା କାଁ ହେଇଛି ଜାନିଛ? ମନ୍ଥରା ବୋଲେ କୈକେୟୀ ଭରତକେ ରଜା। ଏ ଭାବିଥିଲା ବଲି କରି ଗୋ ତମକୁ ଦେଲା ସଜା। ଓ ମନ୍ଥରା ବୋଲେ କୈକେୟୀ ଭରତକେ ରଜା। ଏ ଭାବିଥିଲା ବଲି କରି ଗୋ ତମକୁ ଦେଲା ସଜା। ଏ ବିପିନ ବୋଲେ ଲବକେ ନାଇଁ ଗୋ। ଏ ବିପିନ ବୋଲେ ମୋର୍ ମନକେ ନାଇଁ ଗୋ। ଏ ହେଲେ କାକେ କଥା ଜାନିଥିଲୁ, ତୁଇ ଜାନିଥିଲୁ, ତୁଇ ଜାନିଥିଲୁ। ସକାଳ ପାଇଲେ ରଜା ହେଇଥିତୁ ଗୋ। କାଁ ହେଲା ଯେ ଜଙ୍ଗଲ ଗଲୁ? ଏ ସକାଳ ପାଇଲେ ରଜା ହେଇଥିତୁ ଗୋ। କାଁ ହେଲା ଯେ ଜଙ୍ଗଲ ଗଲୁ? ଏ ବାଦି। ହେଲେ ବାବୁ ଘରକର ମୁହଁ ଦେଖ ତ, ଆମ୍ବୁଲ ହେଇଗଲା ନା। ହେ ନନୀ, ଆମର ଆମ୍ କାଟିଥିବା, କଚାଟା ଆମ୍ କାଟିକରି ଶୁଖେଇ ଦେଇଥିବା, ଦେଖିଛ? ସେରକେ ଗଲେ କେନ୍ତା ହେନ୍ତା ହେସି କି? ହେ ତାକର ମୁହଁ ଗଲା ହେନ୍ତା ହେଇଗଲା ନା। ହେଲେ ବାବୁ ଘରକୁ ପ୍ରଶ୍ନ ରହେଲା, ରାମଚନ୍ଦ୍ର ଭଗବାନ ରଜା ନାଇଁ ହେଇକରି କାହିଁକି ବନବାସ ଗଲେ? ଆମର ମୁହଁ ପରେ। ହଁ। ହଁ। ଆମର କେନ୍ତା ଆସିକି ହେନ୍ତା ପରେ ହେଇଗଲା। ଆର୍ ଇଟା କଥା ଯେ? ଗୁଟେ କଥା ରେ ବାବୁ। ଗୁଟେ କଥା, କାହିଁ ଜାଣିଛେ ତ? ଆଗୋ ଟିକେ ପ୍ରଶ୍ନ ଉତ୍ତର ଟିକେ କହିଦେମା। ରାମଚନ୍ଦ୍ର ଭଗବାନ କାହିଁକି ବନବାସ ଗଲେ? ରଜା ନାଇଁ ହେଇକରି। ହେଁ? ତ କେଡ଼େ କେଡ଼େ ଋଷି ମୁନି ମାନେ ଲଗ୍ନ ଥିଲେ, କୁଳଗୁରୁ ବଶିଷ୍ଠ, ବାବରେ ବିଶ୍ୱାମିତ୍ର ଲଗ୍ନ କାଟିଥିଲେ ଯେ ଭଗବାନ ରାମଚନ୍ଦ୍ର ଭଗବାନ ରାଜ୍ୟର ରଜା ହେବେ। ହେଲେ ସେଦିନେ କାହିଁକି ଶନି ଦଶା ପଡ଼ିଗଲା ବୁଝଛ? ବାବରେ, ହେଟା ଫେଲ ବଏଲେ। ଭରତକେ ରାଜ୍ୟର ରଜା କରବାଟା, ହେଟା ବି ଫେଲ ବଏଲେ। କିନ୍ତୁ କେନ୍ କାରଣ ଲାଗି ଭଗବାନ, ବାବୁ? ବାହାରେ କେନ୍ କଥା ଜାନିଛ କା? କହି ଦଉଛେ ମୋର ଧନ, କାହିଁକି ବନବାସ ଗଲେ? ତାହେଲେ କହିଦେମା, ମାଇ ଗୋ, ତମର ଏରିଆ ବିଏମପୁର କାଁ ଯେ? ହଁ। ବିଏମପୁରକେ ଡଁଡ଼ ସୁର ପଦେ ନେଇଥ। ତମର ବିଏମପୁରକେ ଡଁଡ଼ ସୁର ପଦେ ନେଇଥ। ହଁ, କୁହ ତ। ହଏ, ହଏ, ହେତକେ ଦେଖ। ବାବରେ, ଏ ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା ରାମଚନ୍ଦ୍ର ଭଗବାନ କାହିଁକି ରାଜ୍ୟରେ ରଜା ନାଇଁ ହେଲେ ଆର୍ ବନବାସ ପଲେଇ ଗଲେ? ତାର ଆନ୍ସର ଶୁନ ମୋର ଧନ। ଏ ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା, ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା। ଏଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ଏ ରାମାୟଣର ପଦ ସିଧା ସିଧା, ଏ ରାମାୟଣର ପଦ ସିଧା ସିଧା। ଏଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା, ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ରାମାୟଣର ପଦ ସିଧା ସିଧା, ରାମାୟଣର ପଦ ସିଧା ସିଧା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ବାବୁରେ, ଲୋଚନ କାଣା ହେଇଛେ? ହଁ। ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା, ମର୍ଯ୍ୟାଦା ପୁରୁଷ ରାମଚନ୍ଦ୍ର ଭଗବାନ ତାଙ୍କର ମର୍ଯ୍ୟାଦାକେ ରକ୍ଷା କରବା ଲାଗି ବନବାସ ପଲେଇ ଗଲେ, ବୁଝି ପାରିଛ? ହଁ। ହେଁ? ତ କାଁ ହେଲା ଯେ ବନବାସ ଗଲେ? ହଁ। ରାମଚନ୍ଦ୍ର ଭଗବାନ ବିଚାର କଲେ, ହଁ। ଆଗୋ ଇଏ ମୋର ବଡ ଭାଇ ମୋର ଥାଉ ଥାଉ, ଆର୍ ସାନ କେନ୍ତା ରାଜା ହେମୁ ଗୋ, ସାନ କେନ୍ତା ରାଜା ହେମୁ। ଆଗୋ ବଡ ଭାଇ ମୋର ଥାଉ ଥାଉ, ସାନ କେନ୍ତା ରାଜା ହେମୁ ଗୋ, ସାନ କେନ୍ତା ରାଜା ହେମୁ। ଆର୍ ତେଣୁ ନାଇଁ ହେଲି ରାଜେ ମୁଇଁ ରାଜା, ତେଣୁ ନାଇଁ ହେଲି ରାଜେ ମୁଇଁ ରାଜା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା, ଆମର ରଘୁବଂଶର ମର୍ଯ୍ୟାଦା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ବାବୁରେ, ରାମଚନ୍ଦ୍ର ଭଗବାନ ବିଚାର କଲେ, ହଁ। ରାଜ୍ୟର ଅଭିଷିକ୍ତ ହେବା ଲାଗି ଯାଉଛନ୍, ହଁ। ଚିନ୍ତା କରୁଛନ୍, ବାବୁରେ, ମୋର ବଡ ଭାଇ ଗୁଟେ ଅଛନ୍ ତା, ହଁ, ହଁ, ହଁ। ଆର୍ ମୁଇଁ ତାଙ୍କର ସାନ ଭାଇ, ତାଙ୍କର ତଲେ ଅଛେ ମୁଇଁ, ହଁ। ହେଁ? ଆର୍ ମୋର ବଡ ଭାଇ ଥାଉ ଥାଉ ମୁଇଁ କେନ୍ତା କି ରାଜ୍ୟର ରାଜା ହେମି ବୋଇଲେ ଭଗବାନ। ହଁ, ହଁ। ଆର୍ ତେଣୁକରି ରାଜ୍ୟର ରାଜା। ଆହା, ନାଇଁ, ମାନେ ବଢିଆ କହିଲେ, ହେଲା। ବଢିଆ ଉତ୍ତର ଜାଣିଛ ରେ, ଏଟା ପରେ ମୁଇଁ ବିଏମ ପୁରାଣ ନେଇକରି ଶିଖାମି। ଏ ବନି। ହେତକରେ ପ୍ରଶ୍ନର ଆନ୍ସର, ରଙ୍ଗ ଆନ୍ସର ଭୁଲ ହେଲା ନା ପଚରାବ। ହେଲା। ମୋର ଆନ୍ସର। Your wrong answer. ବଲେ ହେଟା କାଣା, ସୁଭାଷ? କାଣା ହେଲା? ଇ ସଂସାର, ଏଇ ପୃଥିବୀରେ ସମସ୍ତେ ଜାଣିଛନ୍, ହଁ, ହଁ, ହଁ। ଯେ ଦଶରଥ ରାଜାଙ୍କର ଚାରୋଗୋଟି ପୁତ୍ର। ହଁ, ହଁ, ହଁ। ଦଶରଥ ରାଜାଙ୍କର ଚାରିଟା ପିଲା। ହଁ, ହଁ। ସେଟା କିଏ କିଏ ଜାଣିଛ? କିଏ କିଏ? ଏ ବାଡି। ଦଶରଥ ରାଜାଙ୍କର ଚାରୋଗୋଟି ପୁତ୍ର। ରାମ, ଲକ୍ଷ୍ମଣ, ଭରତ ଏବଂ ଶତ୍ରୁଘ୍ନ। ହଁ। ଇ ଚାରି ଭାଇଙ୍କର ଭିତରୁ ହଁ, ହଁ। ସମସ୍ତଙ୍କୁ ବଡ ହେଲେ, ହଁ। ମର୍ଯ୍ୟାଦା ପୁରୁଷ ରାମଚନ୍ଦ୍ର ଭଗବାନ ହଉଛନ୍, ହଁ। ସମସ୍ତଙ୍କଠୁ ବଡ। ହଁ, ହଁ। ବୋଲେ, ହେ ରାମଚନ୍ଦ୍ର ଭଗବାନଙ୍କନୁ ଆର୍ ଗୁଟେ କିଏ ବଡ ଥିଲା ଯେ ତାକର୍ ଲାଗି ବୋଲେ ତୁମର ରଜା ନା ହେଲ, ଆର୍ ତାର୍ ଲାଗି ବୋଲେ ବନବାସ ବୋଲେ ତୁମର ବଂଶର ମର୍ଯ୍ୟାଦା। ରାମଚନ୍ଦ୍ର ବଡ ନା ହେଇଥିବେ ନା? ତାର ବଡ ଭାଇ ଥିବା ତାକର୍। ବୋଲେ ବାବରେ। ଦଶରଥ ରାଜାଙ୍କର ପାଞ୍ଚଟା ପିଲା। କିଏ ଜାଣି ଇ ସଂସାର କାହିଁକି କହିବା ପାଞ୍ଚଟା ପିଲା ବୋଲିକରି? ପହେଲା ମାଇଣ୍ଡରେ ସେଟଅପ୍ କର, ହେଲା? ଆର୍ ତାପରେ ଯାଇକି କହିବ। ମାଇଣ୍ଡକେ ସେଟଅପ୍ କର ଆମକୁ ବୋଲଛେ। ହଁ। ଇଆଡ଼େ ଶୁନିଆ। ବାବରେ, ପ୍ରତ୍ୟେକ ଗାଁରେ ରିଙ୍କୁଆ ମାନେ ଅଛେ। ଦେଖିଛ? 4 ଫୁଟିଆଟା, କିଏ 5 ଫୁଟିଆଟା, କିଏ 6 ଫୁଟିଆଟା ବି କରୁଛେ। ହେ ରିଙ୍କୁଆରେ ଯେନ୍ ବେଙ୍ଗ ପଟେ ଥିବା, ହେ ବେଙ୍ଗକେ ପଚରାବୁ, "ଓ ବାବୁ, ପୃଥିବୀ କେଡ଼େଟେ ଗୁଟେ ବୋ?" ବଏଲେ ସେ ତତେ ଭକୁଆ ବନାବା। ତୁଇ ଗୁଟେ ଭକୁଆଟେ କାଁ ବୋ? ପୃଥିବୀ ତତେ ବିଚିତ୍ର ଲାଗୁଛେ? ଆରେ ଯେନ୍ ବେଙ୍ଗ 4 ଫୁଟିଆରେ ଥିବା ସେ କାଁ ବଲବା? ପୃଥିବୀ ତ ବୋ 4 ଫୁଟିଆଟା। ଯେନ୍ ବେଙ୍ଗ 5 ଫୁଟରେ ଥିବା, 5 ଫୁଟ ଗୋଲେଇରେ, ସେ ବଲବା ପୃଥିବୀ ତ 5 ଫୁଟିଆଟା ବୋ ବଲବା। ବାବୁରେ, ତେଣୁକରି, ଆରେ ତୁ କାହୁଁ ଜାଣିବୁ ମାରୁତ ସଂଗ୍ରାମର ମତ? ହଁ। ପୁରାଣ ଶାସ୍ତ୍ରର କଥା, ବାବୁରେ, କେତେ ଦୁରିଆରେ ଅଛେ, କେତେ ମତରେ ଅଛେ, ତମେ କାଁ ଜାଣିଛ? ସ୍ୱଭାବେ ସ୍ତ୍ରୀ ନାରୀ ଜାତି, ବେଦ ପୁରାଣ ନ ପଢ଼ନ୍ତି, ମହନ୍ତେ ନ କରନ୍ତି ସେବା, ଆର୍ ସେ ନ ଜାଣନ୍ତି ଯଜ୍ଞ ଦେବା ବାବୁ। ନା, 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 ତମର ହିସାବରେ ବାବରେ, ଦଶରଥ ରାଜାଙ୍କର ଆଉ ଗୁଟେ ପୁତ୍ର ଥିଲା। ତମର ବଡ ଭାଇ। ମୋର ବଡ ଭାଇ ଥିଲେ। ସେଟା କିଏ? ସେଟା କିଏ? ଆଗୋ ଦଶରଥ ବ୍ରହ୍ମୁ ଜାଣ, ଆର୍ ଜନ୍ମିଥିଲେ ବିଭୀଷଣ ଗୋ, ଜନ୍ମିଥିଲେ ବିଭୀଷଣ। ଆଗୋ ଦଶରଥ ବ୍ରହ୍ମୁ ଜାଣ, ଜନ୍ମିଥିଲେ ବିଭୀଷଣ ଗୋ, ଜନ୍ମିଥିଲେ ବିଭୀଷଣ। ଆରେ ମାନେ ବଡ ଭାଇ ସେ ମୋର ହେଜା, ମାନେ ବଡ ଭାଇ କର ହେଜା। ତୋର ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ସୂର୍ଯ୍ୟବଂଶର ମର୍ଯ୍ୟାଦା, ଆମର ରଘୁବଂଶର ମର୍ଯ୍ୟାଦା, ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ବାବୁରେ, ଦଶରଥଙ୍କର ବ୍ରହ୍ମରୁ ବିଭୀଷଣଙ୍କର ଜନ୍ମ, ସେ ହେଉଛନ୍ତି ମୋର ବଡ ଭାଇ। ଦଶରଥ ରାଜାଙ୍କର ବ୍ରହ୍ମରୁ ହଁ, ହଁ। ବିଭୀଷଣ ଜନ୍ମ। ହଁ, ହଁ। ସେଟା ତମର ହେନ୍ତା ବିଭୀଷଣ ଜନ୍ମ ହେଇଛେ ବୋଇଲେ ନା ହେ ଗୋ ବାବୁ। ହଁ। ହେଲେ ସେ ବିଭୀଷଣ କେନ୍ତା କରି ଜନ୍ମ ହେଲା, ହେଟା ଗୁଟ ଗୁଟ କରି କହବାକେ ପଡବା। ବାବୁରେ, ଦଶରଥଙ୍କର ବ୍ରହ୍ମରୁ ସ୍ତ୍ରୀଙ୍କୁ ନ ଯିବୁ ପରତେ। ଏ ବାବୁ। ଯଦି ବଲିବ ମଲି ମଲି। ବାବୁରେ, ତ ତେଣୁକରି ଗୁଟେ କଥା ଜାଣିଥା, ଗୁଟ ଗୁଟ କରି ଇଚରେ ଇଚରେ ପଚରୁଛ। ହଁ, ଦଶରଥଙ୍କର ବ୍ରହ୍ମରୁ ତ ଜନ୍ମ ହେଲେ। ହଁ, ହଁ। କାହାର ଗର୍ଭରୁ ବିଭୀଷଣ ଫେର ଜନ୍ମ ହେଲା? ବାବୁରେ, କହିଦେମା। ହଁ, ହଁ। ତ ଆଜ୍ଞା ମାନେ, କେଡେ ସୁନ୍ଦର କଥା ପଦେ। ଏଇଟା ହଉଛେ କୃତିବାସ ଦାସଙ୍କର ଲେଖା। କୃତିବାସ ରାମାୟଣର ଆଜ୍ଞା ସଂସ୍କୃତ ଭାଷାରେ ଯିଏ ପଢି ପାରିଥିବା, ସେ ନିଶ୍ଚିତ ରୂପେ ଜାଣବା। ହଁ। କୃତିବାସ ରାମାୟଣରେ କେଡେ ସୁନ୍ଦର ଭାବେ ଲେଖିଛନ୍ କୃତିବାସ ଦାସ। ବାବୁ, ତ ବିଭୀଷଣ କେନ୍ତା କରି ଜନ୍ମ ହେଲେ? ହଁ, ତ ଯେତେବେଳେ ରାବଣ ବ୍ରହ୍ମାଙ୍କୁ ତପସ୍ୟା କଲା, ମୁଇଁ ଅମର ବର ହେମି ବୋଲିକିରି, ଅମର ବର ଦିଅ ବୋଲିକିରି, ମୁଇଁ ଅମର ହେଇଯିମି ବୋଲିକିରି ଯେତେବେଳେ ତପସ୍ୟା କରିଥିଲେ, ହଁ। ସେହି ଦିନେ ବାବୁରେ ବ୍ରହ୍ମା ବୋଇଲେ ତୋତେ ଅମର ବର ଦେଇ ନାଇଁ ପାରେ, ତୋତେ ଦୀର୍ଘାୟୁଷ କରିଦେମି ବୋଇଲେ, ବାବୁରେ ତାଙ୍କୁ 56 ଗଣ୍ଡା ଯୁଗ ଆୟୁଷ ଦେଇଥିଲେ। ହଁ। 56 ଗଣ୍ଡା ଯୁଗ ଆୟୁଷ ପାଇଗଲା ପରେ ରାବଣ ଅନ୍ୟାୟ ଅତ୍ୟାଚାର କରି ବସଲା, ମତେ କେହି ନାଇଁ ମାରି ପାରନ୍ ବୋଲିକିରି। ବୁଝିପାରୁଛ? ତ ଯେବେ ଅନ୍ୟାୟ ଅତ୍ୟାଚାର କଲା, ସେଇ ସମୟରେ ନାରଦ ଶୂନ୍ୟରେ ଯାଉଥିଲେ, ଶୂନ୍ୟବାଣୀ କଲେ, ହେ ରାବଣ, ତୋତେ ଯିଏ ମାରବା ସେ ହଉଛନ୍ତି କିଏ ଜାଣିଛୁ? ସେ ହଉଛନ୍ତି ଦଶରଥର ପୁତ୍ର, ତୋତେ ମାରବା ଯେତେବେଳେ ବଲି ଦେଲେ। ହଁ। ବାବୁରେ, ରାବଣ ଇତସ୍ତତ ଭୟଭୀତ ହେଇଗଲା। ଓହୋ। ଯେତେବେଳେ ଭୟଭୀତ ହେଇଗଲା, ସେଇ ସମୟରେ କାଁ କରସି, କାଁ କରସି ବୋଇଲି, ଦଶରଥର ପୁଅ ମତେ ମାରବା? ହଁ। ଦଶରଥର ପୁଅ ମତେ ମାରବା? ହଁ। ଆରେ ମୁଳୁ ମାଇଲେ ଜୀବ ସରି ଦେବଙ୍କ ସଙ୍ଗେ କିମ୍ପା ଗଳି ବୋଇଲେ। ହଁ। ଆର୍ ରାବଣ କାଁ କଲା? ବ୍ରାହ୍ମଣ ରୂପଟେ ଧରିକିରି ଅଯୋଧ୍ୟା ନଗରକେ ପଲେଇ ଆସଲା। ହଁ, ହଁ। ଆର୍ ଅଯୋଧ୍ୟା ନଗରକେ ଯାଇକିରି ବଏଲା, ଭିକ୍ଷାମ ଦେହି, ଭିକ୍ଷାମ ଦେହି, ଭିକ୍ଷାମ ଦେହି ବଏଲା। ଦଶରଥ ରାଜା ଡାକିଦେଲେ, ହେ ବ୍ରାହ୍ମଣ ଗୋସାଇଁ, ଆସ, ଆସ, ଆମର ଘରେ ଅନ୍ନ ମୁଠେ କାଣା ତମେ ମାଗବ ଯେ ତମକୁ ଦେମି ବୋଇଲେ। ହଁ। ଯେତେବେଳେ ନେଇଗଲେ, ହଁ, ହଁ। ରାବଣ ରୂପୀ ବ୍ରାହ୍ମଣଙ୍କୁ ନେଇଗଲେ ଦଶରଥ ରାଜା। ହଁ। ଆର୍ ଦଶରଥ ରାଜାଙ୍କୁ କାଁ ବୋଇଲେ? କାଁ ବୋଇଲେ? ହେ ଦଶରଥ ରାଜା, ଯଦି ତମେ ମତେ କିଛି ଦଉଛ ବୋଇଲେ, କିଛି ଗୁଟେ ବର ଯଦି ଦେବା ବୋଇଲେ, ମୁଇଁ ଯାହା ମାଗବି ଯଦି ଦେବା ବୋଇଲେ, ତମେ ଆଗ ସତ୍ କର ବୋଇଲେ। ବାବରେ, ଦଶରଥ ରାଜା ଶଙ୍ଖରେ ଜଳ ଭରିକରି ସତ୍ୟ କରିଦେଲେ। ହଁ। ଉପର ହସ୍ତରେ ଶଙ୍ଖ ସତ୍ୟ କରିଦେଲେ, ତଳ ହସ୍ତରେ ରାବଣ ରୂପୀ ବ୍ରାହ୍ମଣ ଗ୍ରହଣ କରିଦେଲେ। ହଁ। ହେଲେ ରାବଣ କାଣା ମାଗଲା ଦଶରଥ ରାଜାଙ୍କୁ? କାଣା ମାଗଲେ? ହେ ଦଶରଥ ରାଜା, ତୁମର ବ୍ରହ୍ମନଳୀ ମତେ ପ୍ରଦାନ କର ବୋଇଲେ, ତୁମର ବ୍ରହ୍ମନଳୀ ମତେ ଦାନ କର ବୋଇଲେ। ତ ଦଶରଥ ରାଜା ବାବରେ ସତ୍ କରିଦେଇଛନ୍ ବୋଲେ ତ ବାଧ୍ୟ ଦେବେ, ଯେହେତୁ ପ୍ରବାଦ ପୁରୁଷ। ହଁ, ତ ଦଶରଥ ରାଜାଙ୍କର କୌଣସି ବାକ୍ୟ ଏପଟ ସେପଟ ନାଇଁ ହୁଏ। ହଁ। ଏଣୁକରି ଦଶରଥ ରାଜା କାଁ କଲେ? କାଁ କଲେ? ତାଙ୍କର ବ୍ରହ୍ମନଳୀ ଦେଇଦେଲେ ବାବୁରେ। ହଁ, ହଁ। ତାଙ୍କର ପୁରୁଷତ୍ୱକେ ଦେଇଦେଲେ। ସେଦିନ ଠାରୁ ବାବୁରେ, ଦଶରଥ ରାଜାଙ୍କର ପୁରୁଷ ହାନି ହେଇଗଲେ ବା ପୁରୁଷତ୍ୱ ହାନି ହେଇଗଲେ। ହଁ। ସେଦିନୁ ବାବୁ ଆର୍ ତାଙ୍କର ଔରସରୁ କୌଣସି ପୁତ୍ର ସନ୍ତାନ ଜନ୍ମ ନାଇଁ ହୁଏ। ହଁ। ବୁଝିପାରିଛ? ତ ଯେତେବେଳେ ପୁରୁଷତ୍ୱ ଦାନ କରିଦେଲେ, ହଁ। ତାଙ୍କର ବ୍ରହ୍ମନଳୀ ଦାନ କରିଦେଲେ, ହଁ। ରାବଣ ସେ ବ୍ରହ୍ମନଳୀ ଧରିକିରି ପଳେଇ ଆସଲା ଲଙ୍କା ନଗରକେ। ହଁ, ହଁ। ଆର୍ ଲଙ୍କା ନଗରରେ ଗୁଟେ କୁମ୍ଭଟାକୁ ଭରିକିରି ଯତ୍ନ ସହକାରେ ରଖୁଛେ। ହଁ। ରାବଣର ମାତା ହଉଛେ ନିକଷା। ହଁ। ନିକଷା ଦେଖଲା ଆର୍ କହେଲା କି, "ଆରେ ବାବୁ ରାବଣ, ତୁଇ ହେଟା କାଣା ରଖୁଛୁ କହ?" ଯେତେବେଳେ ବଏଲା, ରାବଣ କହୁଛେ, "ମା, ତୁଇ ନାଇଁ ଛୁଇଁବୁ, ଇଟା ବିଷ ଅଛେ, ଇଟା ବିଷ ଅଛେ ମା, ତୁଇ ନାଇଁ ଛୁଇଁବୁ" ଯେତେବେଳେ ବଏଲା, ହଁ। ବାବୁରେ, ତାପରେ ରହିଗଲା, କିଛି ଦିନ ପଲେଇଗଲା। କିଛି ଦିନ ପଲେଇଗଲା ପରେ ରାବଣ କାଁ କଲା, ଆର୍ ମତେ କେହି ନାଇଁ ମାରି ପାରନ୍ ବଏଲା। ଯେନ୍ ରାବଣ ଦଶରଥ ରାଜାଙ୍କର ପୁତ୍ର ମତେ ମାରିଥିତା, ଦଶରଥ ରାଜାଙ୍କର ଔରସରୁ କୌଣସି ପୁତ୍ର ଜନ୍ମ ନା ହୁଏ ବଏଲା, ଆର୍ ସ୍ୱର୍ଗ, ମର୍ତ୍ତ୍ୟ, ପାତାଳ ତିନି ପର୍ଯ୍ୟନ୍ତ ଧାଡ଼ି ଦେଲା। ବାବରେ, ସମସ୍ତେ ଚିଚିକାର ଥୁଥୁକାର କଲେ ଯେତେବେଲେ, ସପଲେ ଯେତେବେଲେ ବା ହୁଡ଼ାଲି, ବାବରେ, ଗାଳି କଲେ ଯେତେବେଲେ, ହଁ। ସେଇ ସମୟରେ ନିକଷା ରାନୀ ବଏଲା, ଛି, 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 ଛି। ହଁ। ଇ ମୋର୍ ପୁଅ ଲାଗି ଏତେ କଥା ଶୁନା, ଇ ରାବଣ ଲାଗି ଏତେ କଥା ଶୁନା, ହଁ। ଇଟା କେନ୍ତା ନକ୍ଷତ୍ରରେ, କେନ୍ତା ଯୁଗରେ ଇ ଜନ୍ମ ହେଲା ଯେ, ଇ ମୋର୍ ପୁଅ ଲାଗି ବୋଲି ମୁଇଁ କଥା ଶୁନା ହଉଛେ, ଇତାର୍ ଲାଗି ବୋଲି ମୁଇଁ ନାଇଁ ବଚେନ, ଇତାର୍ ଲାଗି ବୋଲି ମୁଇଁ ନାଇଁ ବଚେନ ବଏଲା। ଆର୍ ରାବଣ ତ ବିଷ ରଖିଛେ, ଯାଉଛେ ଖାଇଦେବି ବଏଲା। ବୁଝିପାରୁଛ? ହଁ। ତ ସେ ଦଶରଥ ରାଜାଙ୍କର ବ୍ରହ୍ମନଳୀକେ ବା ବ୍ରହ୍ମକେ, ହଁ। ବିଷ ବୋଲି ନିକଷା ରାଣୀ ଖାଇଦେଲା। ଦଶରଥ ରାଜାଙ୍କର ବ୍ରହ୍ମକେ ଖାଇଦେଲା। ହଁ। ଯେତେବେଳେ ନିକଷା ରାଣୀ ଗର୍ଭବତୀ ହେଇଗଲା। ହଁ। ବାବରେ, ସେଇ ନିକଷା ରାଣୀଙ୍କର ଗର୍ଭରୁ, ସେହି ଗର୍ଭରୁ ଜନ୍ମ ନେଲେ ବିଭୀଷଣ। ବୋଇଲେ ମୋର ବଡ ଭାଇ ବିଭୀଷଣ ହେବେ କି ନାଇଁ? ନାଇଁ, ନାଇଁ, ହେବେ, ହେବେ, ହେଲା। ହେଲା, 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 ହେଲା। ତ ତେଣୁକରି ମୋର ବଡ ଭାଇ ଥାଉ ଥାଉ ରାମଚନ୍ଦ୍ର ଭଗବାନ ଚିନ୍ତା କଲେ, ମୋର ବଡ ଭାଇ ଥାଉ ଥାଉ ମୁଇଁ କେନ୍ତା କି ରାଜ୍ୟର ରାଜା ହେମି ବଏଲେ, ଆର୍ ଛଳନାରେ କାଣା କଲେ? କାଣା କଲେ? ଆଗୋ ରାଜେ ମୁନ ରାଜା ହେଲି, ଆର୍ ତେଣୁ ବନବାସ ଗଲି ଗୋ, ତେଣୁ ବନବାସ ଗଲି। ଆଗୋ ରାଜେ ମୁନ ରାଜା ହେଲି, ତେଣୁ ବନବାସ ଗଲି ଗୋ, ତେଣୁ ବନବାସ ଗଲି। ରାବଣ ମାରି ତାକୁ କଲି ରାଜା, ରାବଣ ମାରି ତାକୁ କଲି ରାଜା। ତୋର ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ରାମାୟଣର ପଦ ସିଧା ସିଧା, ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ବାବୁରେ, ତେଣୁ ରାଜ୍ୟେ ମୁନ ରାଜା ହେଲି, ତେଣୁ ବନବାସ ଗଲି। ହଁ। ରାବଣ ମାରି ତାକୁ କଲି ରାଜା। ହଁ। ରାବଣକେ ମାରିଦେଲେ ଯେତେବେଳେ ରାମଚନ୍ଦ୍ର ଭଗବାନ, ହଁ। ଲଙ୍କା ନଗରରେ ରାବଣକେ ମାରିଦେଲେ ସୀତାଙ୍କର ଛଳନାରେ। ହଁ, ହଁ। ରାବଣକେ ମାରିଦେଲା ପରେ, ବାବୁରେ, ବିଭୀଷଣକେ ରାଜ୍ୟର ରାଜା କରିଦେଲେ। ହଁ, ହଁ, ହଁ। ଲଙ୍କାର ରାଜା କରିଦେଇ ସାରିଲା ପରେ, ହଁ। ତାପରେ ରାମଚନ୍ଦ୍ର ଭଗବାନ ପ୍ରତ୍ୟାବର୍ତ୍ତନ କଲେ ଅଯୋଧ୍ୟା ନଗରକେ। ତାପରେ କାଣା ହେଲା? ଆଗୋ ତାକୁ ଆଗୋ ରାଜା କଲି, ଆର୍ ପଛେ ମୁଇଁ ରାଜା ହୋଇଲି ଗୋ, ପଛେ ମୁଇଁ ରାଜା ହୋଇଲି। ଆଗୋ ତାକୁ ଆଗୋ ରାଜା କଲି, ପଛେ ମୁଇଁ ରାଜା ହୋଇଲି ଗୋ, ପଛେ ମୁଇଁ ରାଜା ହୋଇଲି। ଆର୍ ବିପିନର ପଦ ଲାଗେ ବାଧା, ବିପିନର ପଦ ଲାଗେ ବାଧା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା, ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ମାଇ ଗୋ, ଆର୍ ତୁମକୁ ଦେଖି ମତେ ଲାଗେ ବାଧା, ତୁମକୁ ଦେଖିଲେ ମତେ ଲାଗେ ବାଧା, ଆର୍ ତୁମକୁ ଦେଖି ଦେଖି ଲାଗୁଛେ ବାଧା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ବାବରେ ଲୋଚନ, ହେଲା ତ ଟିକେ ପଚରା। କେନ୍ତା ହେବା? ହେବାଟା ହେଲା। ହଁ, ହଁ, ହଁ। ହେବାଟା ହେଲା ଯେ। ହଁ, ତାହେଲେ କବାଟଟା ଖୋଲ ମୋର ଧନ।